Good evening, my dear students. ତ ଥମ୍ବନେଲ୍ ଦେଖିକିନା ବି ସମସ୍ତେ ଜାଣି ସାରିଥିବନ କି ଯେ ଆଜିର ଟପିକଟା କାଣା ଅଛେ। ତ ଆଜି ଆମେ ପଢ଼ମା ଦୁଇଟା ଟପିକ, ଯେନ୍ଟା କି ଇନପୁଟ ଡିଭାଇସେସର, ସେଟା ହେଲା ଗୁଟେ ହେଲା କାଣା MICR, next ଆଉ ଗୁଟେ ହେଲା OCR। Okay, ତ MICR ର ଫାର୍ଷ୍ଟ ଜିନିଷ ପିଲେ, MICR ବୋଇଲେ ତାର ଫୁଲ୍ ଫର୍ମକେ ଆମେ ପହଲା ଦେଖମା। MICR, MICR ର ଫୁଲ୍ ଫର୍ମ କାଣା? ମ୍ୟାଗ୍ନେଟିକ ଇଙ୍କ କ୍ୟାରେକ୍ଟର ରିଡର, ଅର୍ ତାକେ ରେକଗ୍ନିସନ ବି କୁହାଯାଏସି। MICR means ହେଲା କାଣା? Magnetic ink character reader. ଅର୍ ନେକ୍ସଟ ଅଲଗା ତାକେ ଆମେ କାଣା କହିପାରମା? ରେକଗ୍ନିସନ ବି କହିପାରମା, ହେଲା। ତ କାଣା କହିଲି ମୁଇଁ ବୁଝିପାରଲ? MICR ବୋଇଲେ ହେଲା magnetic ink character reader or character recognition ବି କୁହାଯାଏସି। ଓକେ, ଦେନ୍ ଦେଖ ପିଲେ, ମେନ୍ ଜିନିଷ ପହଲା ଦେଖମା କି ଯେ MICR ର କୋଡ୍ ଯେନ୍ ଅଛେ, MICR ନାଁଟା ଯେନ୍ ଦିଆ ହେଲା, ଇତାର ଫୁଲ୍ ଫର୍ମରେ ଏକା ଇତାର ମିନିଂ ବାହାରି ଯାସି ପିଲେ। ତ ଇତାର ୟୁଜେସ୍ କେନ୍ ଜାଗାରେ ହେସି, କାଣା ହେସି, ପହଲା ଆମେ ନୋଟିସ କର। ଦେଖ, ଯେତେବେଲେ ଆମେ ଇତାକେ ଫୁଲ୍ ଫର୍ମ ଲେଖୁଛୁ କାଣା? Magnetic ink character reader. ତ ଇତାକେ କେନ୍ଥିଲେ ୟୁଜ କରାଯାଏସି? ୱାନ୍ ଟାଇପ ଅଫ ଗୁଟେ କାଣା, ଗୁଟେ କ୍ୟାରେକ୍ଟରକେ ଏକା ରିଡ୍ କରବାର ଅଛି। ତ ଇଟା ଗୁଟେ କାଣା କ୍ୟାରେକ୍ଟର ରିଡର ବୋଲି ଲାଷ୍ଟ ଲେଖିଛୁ। ତ ସେନ ହେଲା ଜାନ କି ଯେ କାଣା ଗୁଟେ କ୍ୟାରେକ୍ଟରକେ ରିଡ୍ କରବାର ଲାଗି ଏକା ୟୁଜ କରାଯାଏସି। ତ କେନ୍ତା ଟାଇପ ଅଫ କ୍ୟାରେକ୍ଟରକେ ୟୁଜ କରବା? ସବୁ ଟାଇପ ଅଫ କ୍ୟାରେକ୍ଟରକେ ସେ ରିଡ୍ କରି ପାରବା କେଁ? ନାଇଁ କରିପାରେ। ଇତାର ମିନିଂ ହେଲା, ଦେଖ, ଯେତେବେଲେ କିଛି ବି ଗୁଟେ ସ୍ପେଶାଲ ଟାଇପ ଅଫ ଇଙ୍କକେ ଆମେ ୟୁଜ କରୁଛୁ, one type of special ink ଯେନ୍ଟା କୁହାଯାଉଛେ, ସେଟା ହେଲା ମ୍ୟାଗ୍ନେଟିକ ଇଙ୍କ। ଆଉ MICR only ଯେନ୍ଟା କି ମ୍ୟାଗ୍ନେଟିକ ଇଙ୍କରେ ଲେଖା ହେଇଥିବା, ଯେନ୍ କ୍ୟାରେକ୍ଟରଟା ମ୍ୟାଗ୍ନେଟିକ ଇଙ୍କରେ ଲେଖା ହେଇଛେ, ସେ କ୍ୟାରେକ୍ଟରକେ ଏକା ଖାଲି ରିଡ୍ କରବାର ଲାଗି, ସେ କ୍ୟାରେକ୍ଟରକେ ଏକା ସ୍କାନ କରବାର ଲାଗି ମେନଲି ଆମେ କାଣା ୟୁଜ କରସୁଁ? MICR କେ ୟୁଜ କରସୁଁ। ଓକେ, ତ ଜାନି ପାରଲ, one type of special type of ink, ଯେନ୍ଟା କି ସେଟା ହେଲା କାଣା ମ୍ୟାଗ୍ନେଟିକ ଇଙ୍କରେ ଯେନ୍ଟା କ୍ୟାରେକ୍ଟର ଲେଖା ହେଇଥିବା, ତାକେ ହିଁ ରିଡ୍ କରବାର ଲାଗି ଆମେ MICR କେ ୟୁଜ କରାଯାଏସି। ଓକେ, ତ MICR code କେନ୍ ଜାଗାରେ ୟୁଜ ହେସି ପିଲେ? ନର୍ମାଲି ଆମେ ଜାନିଛୁ କି ଯେ MICR ଯେନ୍ ଆମେ ଚେକ୍ ଯେନ୍ ଦେଖସୁଁ ନା, ଚେକ୍‌ରେ ଦେଖବ ଲେଫ୍ଟ ହ୍ୟାଣ୍ଡ ସାଇଡ୍‌ର ତଲେ କିଛିଟା ଡିଫରେଣ୍ଟ ଟାଇପ୍ସ ଅଫ କୋଡ୍ ମାନେ ଲେଖା ହେଇଥିସି। ତ ସେ ଯେନ୍ କୋଡ୍ ଲେଖା ହେଇଥିସି ପିଲେ, ତାକେ ହିଁ କୁହାଯାଏସି କାଣା? MICR code ବୋଲି କୁହାଯାଏସି। ବୁଝିପାରଲ? ତ ମେନଲି ଆମେ କେନ୍ ଜାଗାରେ ୟୁଜ କରସୁଁ? ବ୍ୟାଙ୍କର ଚେକ୍‌ରେ ୟୁଜ କରସୁଁ। କେନ୍ତା କିନା ୟୁଜ, କେନ୍ଥିଲେ ୟୁଜ କରାଯାଏସି ପିଲେ? ଦେଖ, କିଛି ବି ମନେ କର, ଏନ୍ତା କିଛି ମାନେ ବ୍ୟାଙ୍କରେ ଯେନ୍ତା ଟ୍ରାଞ୍ଜାକ୍ସନ ହଉଛେ, ଟ୍ରାଞ୍ଜାକ୍ସନଟା ସିକ୍ୟୁର ଫର୍ମାଟରେ ହେବାରଟା ଆଉ ସ୍ପିଡ ଫର୍ମାଟରେ ହେବାର ଲାଗି ଆମେ ୱାନ୍ ଟାଇପ ଅଫ କୋଡ୍‌କେ ୟୁଜ କରୁସୁଁ, ସେନ ଆମେ, ସରି, MICR କୋଡ୍‌କେ ଆମେ ୟୁଜ କରୁସୁଁ, ହେଲା। ତ MICR code total କେତେଟା ଡିଜିଟ ଥିସି? ନଅଟା ଡିଜିଟ। ବେଶ, ଦେଖ, ଗୁଟେ ଜାଗାରେ ମୁଇଁ ଜାନିଥ ପିଲେ, ସବୁ ଜାଗାରେ MICR ର କୋଡ୍ 14ଟା ଡିଜିଟ ଅଛେ, ଓକେ। ତ ପହଲା ଚାରଟା କୋଡ୍ ଫର୍ମାଟ ଲେଖା ହେଇଥିସି, ଦେନ୍ 10ଟା ଗୁଟେ କ୍ୟାରେକ୍ଟର ଫର୍ମାଟ ଲେଖା ହେଇଥିବା। ବଟ୍ କ୍ୱେଶ୍ଚିନ୍ ବେସ୍ଡ ଫର୍ମାଟରେ ଆମେ ଯେହେତୁ ପଢୁଛୁ, ସେଥିର୍ ଲାଗି ଜାନିଥ। ତ ଟୋଟାଲ ଯେନ୍ ଆମେ ମ୍ୟାଗ୍ନେଟିକ ଇଙ୍କର ନଅଟା ଡିଜିଟ ଅଛେ, ସେ ନଅଟା ଡିଜିଟ ଭିତରୁ ପହଲା ଯେନ୍ ତିନଟା ଡିଜିଟ ଲେଖା ହେବା ପିଲେ, ଫାର୍ଷ୍ଟ ତିନଟା ଡିଜିଟ କାହାକେ ରିପ୍ରେଜେଣ୍ଟ କରସି? ସେଟା ହେଲା ତୁମର ସିଟିର କୋଡ୍‌କେ ଡିଫାଇନ୍ କରବା। କାହାକେ ଡିଫାଇନ୍ କରବା? ସିଟିର କୋଡ୍‌କେ ଡିଫାଇନ୍ କରବା। ନେକ୍ସଟ ଯେନ୍ ତିନଟା କୋଡ୍ ଲେଖା ହେଇଥିସି, ସେଟା କାହାକେ ଡିଫାଇନ୍ କରବା? ତୁମର ବ୍ୟାଙ୍କର ଆଇଡିକେ ଅର୍ ବ୍ୟାଙ୍କର ନମ୍ବରକେ ଡିଫାଇନ୍ କରବା। ଇନ ଆମେ ଲେଖି ପାରମା କାଣା? ବ୍ୟାଙ୍କ ଆଇଡି ଅର୍ ବ୍ୟାଙ୍କର ନମ୍ବରକେ ଡିଫାଇନ୍ କରୁଛେ। ଓକେ, ଦେନ୍ ନେକ୍ସଟ ଯେନ୍ ଆଉ ତିନଟା ରହଲା, ସେଟା ହେଲା କାଣା? ତୁମର ଚେକ୍‌ର ନମ୍ବର, ଚେକ୍ ନମ୍ବର ୟା ଫିର୍ ଚେକ୍‌ର ଯେନ୍ଟା ଆମର ନମ୍ବର ଯେନ୍ଟା କହେସୁ, ଆଇଡି ଯେନ୍ଟା କହେସୁ, ସେନ ଏଟା ଚେକ୍‌ର ନମ୍ବର ଆସଲା ଲାଷ୍ଟ ତିନଟା ଡିଜିଟ। ମଝିରଟା ଯେନ୍ଟା ଅଛେ ସେଟା ହେଲା ବ୍ୟାଙ୍କର ଆଇଡି ୟା ଫିର୍ ବ୍ୟାଙ୍କର ନମ୍ବର, ଯେନ୍ଟା ବ୍ୟାଙ୍କ ଡିଟେଲ୍ସ ଯେନ୍ଟା ଥିବା। ଆଉ ପହଲା ତିନଟା ଯେନ୍ ସେଟା ହେଲା କାହାକେ ଡିଫାଇନ୍ କରବା? ସିଟିର କୋଡ୍‌କେ ଡିଫାଇନ୍ କରବା। କାଣା କହିଲି ବୁଝି ପାରଲ? ଦେନ୍ ଟୋଟାଲ ଯଦି ପଚରାବା କେବେ ବି କ୍ୱେଶ୍ଚନରେ ପିଲେ କି ଯେ କେତେଟା ଡିଜିଟରେ ଲେଖା ହେଇଥିସି, ତ ଜାନିଥ ସେଟା ଅଛେ କାଣା 14ଟା ଡିଜିଟ। ଟୋଟାଲ MICR code କେତେଟା ଡିଜିଟ ଥିସି? 14ଟା ଡିଜିଟ। ପହଲା ଚାରଟା ଡିଜିଟ କୋଡ୍ ଫର୍ମାଟ ଲେଖା ହେଇଥିବା, ଦେନ୍ 10ଟା ଡିଜିଟ ଗୁଟେ କ୍ୟାରେକ୍ଟର ଫର୍ମାଟ ଲେଖା ହେଇଥିବା। ବଟ୍ କ୍ୱେଶ୍ଚିନ୍ ବେସ୍ ଫର୍ମାଟରେ ଆମେ ପଢ଼ମା ବେଲେ ତ ଟୋଟାଲ MICR ର କୋଡ୍ ନଅଟା ଡିଜିଟ ଯେନ୍ ଅଛେ, ସେ ଭିତରୁ ପହଲା ତିନଟା ଡିଜିଟ କାହାକେ ଡିପେଣ୍ଡ କରସି, ରିପ୍ରେଜେଣ୍ଟ କାହାକେ କରବା? ସିଟିର କୋଡ୍‌କେ ରିପ୍ରେଜେଣ୍ଟ କରବା। ଦେନ୍ ତିନଟା ସେଟା ହେଲା ବ୍ୟାଙ୍କର ଆଇଡି ୟା ଫିର୍ ବ୍ୟାଙ୍କର ନମ୍ବରକେ ରିପ୍ରେଜେଣ୍ଟ କରବା। ଦେନ୍ ତିନଟା ଯେନ୍ଟା ସେଟା ଅଛେ ସେଟା ହେଲା କାଣା? ଚେକ୍‌ର ନମ୍ବରକେ ରିପ୍ରେଜେଣ୍ଟ କରୁଛେ। ଓକେ, ଏଇ ଗୁଟେଟା, ଇଟା ସବୁଥିରୁ ଇମ୍ପୋର୍ଟାଣ୍ଟ ପିଲେ, ସୋର ରଖିଥିବ, ଷ୍ଟାର ମାର୍କ ଦେଇ ଦଉଛେ। ଇଟା ପ୍ରିଭିୟସ ବହୁତ ଥର ଏକ୍ଜାମରେ ପଡ଼ିଛେ କି ଯେ MICR ର ଫାର୍ଷ୍ଟ ତିନଟା କୋଡ୍ କାହାକେ ରିପ୍ରେଜେଣ୍ଟ କରୁଛେ ବୋଲିକିନା। ତ ପହଲା ତିନଟା କୋଡ୍ କାହାକେ ରିପ୍ରେଜେଣ୍ଟ କରସି? ସିଟିର କୋଡ୍‌କେ ଡିଫାଇନ୍ କରସି। ଓକେ, MICR କାଏଁଥି ଲାଗି ୟୁଜ କରାଗଲା? ତାର ୟୁଜ୍ ଯେନ୍ ହେଲା, ମେନଲି କେନ୍ ଜାଗାରେ ପର୍ପଜରେ, କେନ୍ ଜାଗାରେ ୟୁଜ୍ କରାଗଲା, ବୁଝି ପାରଲ ଠିକ୍ ସେ? କିଛି ଯଦି ଇଥିରେ ବି ଡାଉଟ୍ ଥିବା ପିଲେ, ଦେନ୍ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ଓକେ, ନେକ୍ସଟ ଆଉ ଗୁଟେ ଟପିକ୍ ଯେନ୍ ଆମେ ଆସମା, ସେଟା ହେଲା କାଣା? OCR। OCR means ହେଲା ଅପ୍ଟିକାଲ କ୍ୟାରେକ୍ଟର ରିଡର, ଅର୍ ତାକେ ବି ରେକଗ୍ନିସନ ବୋଲିକେ କହି ପାରମା। ଓକେ, ତ ନେକ୍ସଟ ଆମର ଟପିକ୍ ହେଲା କାଣା? OCR। Optical character reader, same ଜିନିଷ ପିଲେ। OCR କେ ବି ଆମେ one type of scanner format ରେ ୟୁଜ୍ କରସୁଁ, ଆଉ MICR କେ ବି one type of scanner format ରେ ୟୁଜ୍ କରାଯାଏସି। MICR ର ଯେନ୍ କୋଡ୍ ଅଛେ, ତାକେ ହିଁ ସ୍କାନ କରବାର ଲାଗି, ତାକେ ହିଁ ରିଡ୍ କରବାର ଲାଗି ଆମେ କାଣା ୟୁଜ୍ କଲା? MICR କେ ଏକା ୟୁଜ୍ କଲା। ଦେନ୍ OCR କେ କାଏଁଥି ୟୁଜ୍ କରସୁଁ? ଇତାକେ ବି ଗୁଟେ ୱାନ୍ ଟାଇପ୍ ଅଫ୍ କାଣା? ଅପ୍ଟିକାଲ କ୍ୟାରେକ୍ଟର ରିଡର ବୋଲି କୁହାଯାଉଛେ। ତାର ମିନିଂ ହେଲା କିଛି ଗୁଟେ କ୍ୟାରେକ୍ଟର କେ ରିଡ୍ କରୁଥିବା, ତ କ୍ୟାରେକ୍ଟର କେ ରିଡ୍ କରିକିନା ସେ କେନ୍ ଫର୍ମାଟ ରେ କନଭର୍ଟ କରବା? ତାକେ ଡିଜିଟାଲ ଫର୍ମାଟ ରେ କନଭର୍ଟ କରବା। ଦେଖ, ମନେ କର କିଛି ବି ଗୁଟେ ଟେକ୍ସଟ ଫର୍ମାଟ ରେ ଅଛେ, ଓକେ, ଜଷ୍ଟ ଗୁଟେ ଏକ୍ସାମ୍ପଲ ମୁଇଁ କହୁଛେ ପିଲେ, ମନେ କର ଗୁଟେ PDF ଟେ ତୁମର ପାଖେ ଅଛେ। ସୋ ସେ PDF କେ ଯେତେବେଲେ ଆମେ ଏଡିଟ୍ କରସୁଁ, ତ ଡାଇରେକ୍ଟଲି PDF ରେ ଏଡିଟ୍ କରି ପାରମା କେଁ? ନି କରି ପାରୁ। ଦେନ୍ ତାକେ ଆମେ କେନ୍ ଫର୍ମାଟ ରେ କନଭର୍ଟ କରମା? ୱାର୍ଡ ଫର୍ମାଟ ରେ କନଭର୍ଟ କରମା। ଦେନ୍ ଯାଇକିନା ଆମେ ତାକେ କାଣା କରୁଛୁଁ? ଏଡିଟ୍ କରି ପାରୁଛୁଁ। ତ ମନେ କର ତୁମର ପାଖେ ଗୁଟେ PDF format ଟେ ଅଛେ, ପ୍ରିଣ୍ଟେଡ ଫର୍ମାଟ ଅଛେ, ଓକେ, ପ୍ରିଣ୍ଟେଡ ଫର୍ମାଟ ଅଛେ, ଯେନ୍ଟା କି ଟେକ୍ସଟ ରେ ଲେଖା ହେଇଛେ ୟା ଫିର କିଛି ଇମେଜ ରେ ଲେଖା ହେଇଛେ। ତ ମନେ କର ତାକେ ଯଦି ଆମକୁ ଏଡିଟ୍ କରବାର ଅଛେ, ତାକେ ଯଦି ଆମକୁ ପ୍ରୋଗ୍ରାମ କେ ଚେଞ୍ଜେସ୍ କରବାର ଅଛେ, ଦେନ୍ ସେ ଜାଗାରେ ଆମେ one type of input device କେ ୟୁଜ୍ କରସୁଁ, ଏଚ୍ ସ୍କାନର ଫର୍ମାଟ ରେ ୟୁଜ୍ କରମା, ତାକେ କାଣା କୁହାଯିବା? OCR, optical character reader. Just ଗୁଟେ ଏକ୍ସାମ୍ପଲ ମୁଇଁ ଦଉଛେଁ, ମନେ କର କିଛି ବି ଟେକ୍ସଟ ପ୍ରିଣ୍ଟେଡ ଫର୍ମାଟ ରେ ଅଛେ, ତାକେ ଯଦି ଆମେ ମାନେ କନଭର୍ଟ କରବାର ଅଛେ ୟା ଫିର ଚେଞ୍ଜେସ୍ କରବାର ଅଛେ, କିଛି ଏଡିଟ୍ କରବାର ଅଛେ, ଦେନ୍ ଡାଇରେକ୍ଟ ଟେକ୍ସଟ ଫର୍ମାଟ ରୁ ସେଟା କେନ୍ ଫର୍ମାଟ ରେ କନଭର୍ଟ ହେଇଯିବା? ଡିଜିଟାଲ ଫର୍ମାଟ ରେ କନଭର୍ଟ ହେବା। OCR କାଣା କରସି? ସେଟାକେ ସ୍କାନ କରିଦେବା, ଯାହା ବି ଦରକାର ଥିବା ସେଟାକେ ସ୍କାନ କରିଦେବା, ଦେନ୍ ଆମର କମ୍ପ୍ୟୁଟର କେ ଡାଇରେକ୍ଟଲି ଡିଜିଟାଲ ଫର୍ମାଟ ସେଟା କନଭର୍ଟ ହେଇଯିବା, ଆଉ ଆମେ ଡିସପ୍ଲେ ରେ ଦେଖି ପାରମା କି ଯେ ମନିଟର ରେ ଦେଖି ପାରମା ସେଟା କାଣା ଲେଖା ହେଇଛେ ଯେ, ଦେନ୍ ସେନକେ ଯାଇକିନା ଆମେ ତାକେ ଏଡିଟ୍ କରି ପାରୁଛୁଁ। ତ ଅପ୍ଟିକାଲ କ୍ୟାରେକ୍ଟର ରିଡର ଅର୍ ରେକଗ୍ନିସନ କାଏଁଥିଲେ ୟୁଜ୍ କରାଯାଏସି ଜାନି ପାରଲ? କିଛି ବି ପ୍ରିଣ୍ଟେଡ ଫର୍ମାଟ ରେ ଥାଉ ୟା ଫିର ହ୍ୟାଣ୍ଡ ରିଟେନ୍ ଟେକ୍ସଟ ଫର୍ମାଟ ରେ ଥାଉ ୟା ଫିର ପିକ୍ଚର ଫର୍ମାଟ ରେ ଥାଉ, ତାକେ ଡିଜିଟାଲ ଫର୍ମାଟ ରେ ଆମେ କନଭର୍ଟ କରୁଛୁ। କାହାର ହେଲ୍ପ ରେ? OCR ର ହେଲ୍ପ ରେ, ଆଉ ତାକେ ଏଡିଟ୍ କରୁଛୁ। ଆଚ୍ଛା, ଇନ ଗୁଟେ କ୍ୱେଶ୍ଚିନ୍ ଟେ ଆସୁଥିବା ପିଲେ କି ଆମେ ସ୍କାନର ରେ ବି ତ ଆମେ ସ୍କାନ କରିକିନା ଏଡିଟ୍ କରି ପାରଲା, ତ OCR ଆଉ ସ୍କାନର କାଣା ଅଲଗା ଅଲଗା ଜିନିଷ ଆକେ? ହଁ, ସ୍କାନର ଆଉ OCR ଅଲଗା ଅଲଗା। ଆମେ OCR କେ ସ୍କାନର ର ଫର୍ମାଟ ରେ ୟୁଜ୍ କରୁଛୁ, ବଟ୍ ଗୁଟେ ଜିନିଷ ଜାନିଥାଅ, ଯଦି ଗୁଟେ ପୁରା ଯଦି ପେଜ ଟେ ଥିବା ଇନ ପିଲେ, A4 size ପେଜ ରେ ପୁରା ଟୋଟାଲ ଡକ୍ୟୁମେଣ୍ଟ ସବୁ ଲେଖା ହେଇଛେ। ଇନ ମନେ କର ଏକ, ଦୁଇ, ତିନ, ଚାରଟା ଷ୍ଟୁଡେଣ୍ଟ ର ଡିଟେଲ୍ସ ଲେଖା ହେଇଛେ, ଆର୍ ମତେ ଓନ୍ଲି ଖାଲି କାଣା 2 ନମ୍ବର ଷ୍ଟୁଡେଣ୍ଟ ର ଡିଟେଲ୍ସ କେ ଏଡିଟ୍ କରବାର ଅଛେ ୟା ଫିର ଇତାକେ ଡିଜିଟାଲ ଫର୍ମାଟ ରେ କନଭର୍ଟ କରବାର ଅଛେ। ତ ଯଦି ମୁଇଁ ସ୍କାନର ର ୟୁଜ୍ କଲି, ଦେନ୍ ସ୍କାନର କାଣା କରବା? ଟୋଟାଲ ଗୁଟେ ପେଜ କେ ପୁରା ଥରେକେ ସ୍କାନ କରବା, ଥରେକେ କନଭର୍ଟ କରବା ଡିଜିଟାଲ ଫର୍ମାଟ ରେ। ବଟ୍ OCR ର ହେଲ୍ପ ରେ ଆମେ କାଣା କରି ପାରମା? ଇ ଯଦି ପର୍ଟିକୁଲାର 2 ନମ୍ବର ଷ୍ଟୁଡେଣ୍ଟ ର ଯଦି ଡାଟା ଦରକାର ଅଛେ ଆମକୁ, ତ ପର୍ଟିକୁଲାର 2 ନମ୍ବର ଷ୍ଟୁଡେଣ୍ଟ ର ଡାଟା କେ ଓନ୍ଲି ଖାଲି ଆମେ ସ୍କାନ କରିକିନା ଡାଇରେକ୍ଟଲି କେନ୍ କେ କନଭର୍ଟ କରମା? ଡିଜିଟାଲ ଫର୍ମାଟ କେ କନଭର୍ଟ କରି ପାରମା। ଓକେ, ତ ଇଟାକେ ଓନ୍ଲି ଖାଲି ଡିଜିଟାଲ ଫର୍ମାଟ କେ କନଭର୍ଟ କଲା, ଦେନ୍ ତାକେ ଆମେ ଏଡିଟ୍ କରି ପାରୁଛୁ। ତ ଏଟା ହେଲା OCR ଆଉ ସ୍କାନର ଭିତରେ ଡିଫରେନ୍ସ ଅଛେ। ଓକେ, ତ ଆଜିର ଦୁଇଟା ଟପିକ୍ ଯେନ୍ ଥିଲା, ଗୁଟେ ହେଲା MICR, ଗୁଟେ ହେଲା OCR। ଏତ୍କି ବୁଝି ପାରଲ ପିଲେ? ନେକ୍ସଟ କ୍ଲାସ ରେ ଆମର ଇନପୁଟ ଡିଭାଇସେସ୍ ର ଯେତ୍କି ବି ଇମ୍ପୋର୍ଟାନ୍ସ ଚାପ୍ଟର ଥିଲା, ସେଟା ସବୁ ଟପିକ୍ ଥିଲା, ସେଟା କମ୍ପ୍ଲିଟ ହେଇ ସାରଲାନ। ନେକ୍ସଟ କ୍ଲାସ ରେ ଆମେ ଆଉଟପୁଟ ଡିଭାଇସେସ୍ ଷ୍ଟାର୍ଟ କରମା, ହେଲା। ଆଉ ଯେତେ ଜଣ ବି ଭିଡିଓ ଦେଖୁଛ, କିଛି ବି କମେଣ୍ଟ ଲେଖିକିନା ବତ, ଆଉ କିଛି ବି ଲାଇକ୍ କରିକିନା ବତ ପିଲେ, ତାକି ମୁଇଁ ବି ଜାନି ପାରମି କି ଯେ ତମେ ମାନେ ଭିଡିଓ ପୁରା ଏଣ୍ଡ ତକ୍ ଦେଖୁଛ, ଆଉ ଭଲସେ ସବୁ ଫିଡବ୍ୟାକ୍ ବି କିଛି ଗୁଟେ ଦେବ। ଓକେ, ଯାଏ ବି ସବସ୍କ୍ରାଇବ ନି କରବାର ତାଲି ସେ ଭିଡିଓ କେ ଯାଇକିନା ଡାଇରେକ୍ଟଲି ସବସ୍କ୍ରାଇବ କରିଦେବ, because next ଆମର ବହୁତ ସେସନ ବାକି ଅଛେ, ତ ତମକୁ ନୋଟିଫିକେସନ ବି ମିଳିଯିବା ଯେତେବେଲେ ଭିଡିଓ ଅପଲୋଡ ହେଇଯିବା। Okay, thank you.